ଇନ ଯେନ୍ ହିସାବରେ ଜାଲିଆତି କରାଯାଇଛେ, ଆପଣ ଦେଖୁନ୍। ଫଟୋ ଜାଲିଆତି ମାନେ ଯେନ୍ଟା କି ଆମେ ଲାଇଭ୍ ଆଟେଣ୍ଡାନ୍ସ ଲାଗ୍ସି ମଜୁରିଆ ମାନକର୍, ସେଟା ଲାଇଭ୍ ଆଟେଣ୍ଡାନ୍ସ ନି ନେଇ କରି ସେମାନେ ଫଟୋକେ ଜାଲିଆତି କରି, ଫଟୋ କପି କରି କରି ସେମାନେ କ୍ୟାମେରାରେ ଦେଖେଇ କରି ସେ କେତେ ଦୂର ତାକର୍ ହାତ ଲମ୍ବା ଅଛେ ଯେ ଦୁର୍ନୀତିର, ସେ DFO office ନ ବି ସେମାନେ ଏପ୍ରୁଭ୍ ମାରି କରି ପେମେଣ୍ଟ କରୁଛନ୍। ସେଟା ମନରେଗା ଯେନ୍ଟା ଆସିଛେ ଗୁଟେ ଟ୍ରେଞ୍ଚ ଆଉ ଗୁଟେ ନର୍ସରୀ କାମ। ସାମନାରେ ସବୁ ଲେବର ଥିବାର କଥା, କିନ୍ତୁ ଲେବର ଜାଗାରେ ଫଟୋଟେ ରହିଛେ ଆଉ ସେଇ ଫଟୋକେ ଉଠେଇ ଦେଇକରି ଇନ ଅପଲୋଡ କରି ଦିଆଯାଇଛେ। ଫଟୋରେ ଏଇଟା ସ୍କାମ ହେଇଯାଇଛେ। ଫଟୋ ଗୁଟେ କେନ୍ତା କରି ଦେଖେଇ ଦେଇଛନ୍ ଆଉ ସେଇ ଫଟୋକେ ଫେର୍ ଫଟୋ ଉଠେଇ ଦେଇକରି ଅପଲୋଡ କରି ଦେଇଛନ୍। ବାପ ରେ ବାପ, ଚତୁରାଇ ସେ ଅଫିସର ମାନକେ ମାନବାକେ ପଡସି। କିଏ ଜଣେ ମୋର୍ ସମିଆକେ ଫୋନ କରିକରି ଧମକି ଦଉଥିଲା ଆଉ କହୁଥିଲା କି ଆମର୍ ଛିନ୍ଦ୍ରାପାଲି ନି ଆସବ, ଆମର୍ ଗାଇସିଲେଟ୍ ବ୍ଲକକେ ରିପୋର୍ଟିଂ କରିକି ନି ଆସବ। ଆମେ ସିନା ନି ଯାଉଁ ଆପଣଙ୍କର ଗାଇସିଲେଟ୍କେ ରିପୋର୍ଟିଂ କରି। ହେଲେ ସେହି ଏରିଆରୁ ଆଜି ମୋର୍ ସମିଆ ଅଫିସକେ ଆସିଛନ୍। କାଁ ହେଲା ଯେ ଜାନିଛନ୍? କାଏଁ ଯେ କି ସେମାନେ ବହୁତ ଲୋକକେ କହିଲେ ଖବର ପ୍ରସାରଣ କରବାର୍ ଲାଗି, ହେଲେ ଖବର ପ୍ରସାରଣ ନି ହେବାର୍ନୁ ଆଜି ବାଧ୍ୟ ହେଇକରି ମୋର୍ ସମିଆ ଅଫିସର ଦ୍ୱାରସ୍ଥ ହେଇଛନ୍। ଦେଖୁନ୍ ଆଜ୍ଞା ମାନେ, ଏଇଟା ଆସିଛନ୍ ଗାଇସିଲେଟ୍ ବ୍ଲକ ଛିନ୍ଦ୍ରାପାଲିରୁ। ଛିନ୍ଦ୍ରାପାଲିରୁ ଆସିଛନ୍, ହାତେ କାଗଜ ଧରିଛନ୍। କାଣା ଅଭିଯୋଗ ରହିଛେ, ସିଧାସଳଖ ଆଜ୍ଞା ମାନଙ୍କର ନା ଆଲୋଚନା କର୍ମା। ଆଜି କାଣା ଏନ୍ତା ହେଲା ଆପଣକେ ଯେ ଗାଇସିଲେଟ୍ ବ୍ଲକରୁ ମୋର୍ ସମିଆ ଅଫିସକେ ଆସବାର୍କେ ପଡଲା? ମୋର୍ ନାଁ ସୁରେନ୍ଦ୍ର ସାହୁ, ଗାଇସିଲେଟ୍ ବ୍ଲକ ଛିନ୍ଦ୍ରାପାଲି ଗାଁ। ଆମର୍ ବରଗଡ଼ ବନଖଣ୍ଡ ପଦମପୁର ରେଞ୍ଜ ଗାଇସିଲେଟ୍ ସେକ୍ସନରେ ଯେନ୍ ଫରେଷ୍ଟ ଡିପାର୍ଟ ଅଛେ, ମନରେଗା କାର୍ଯ୍ୟରେ ସେମାନେ ବହୁତଟେ ଦୁର୍ନୀତି କରିଛନ୍। ଦୁର୍ନୀତି କରା ପରେ ଆମେ ଯେତେବେଲେ ଜାନଲୁ, ଆମେ ପଦମପୁର ରେଞ୍ଜର, ବରଗଡ଼ DFO, collector ସାହେବକେ ଏବଂ RCCF Sambalpur ଏବଂ RDCକେ ଆମେ ଜଣାଲୁ। ଜଣାଲା ପରେ ଆମେ ମାସେ ହେଇଗଲାନ, ସେମାନେ ତଦନ୍ତ କରୁଛୁଁ, ଯେତେବେଲେ ଫୋନ୍ କଲେ ତଦନ୍ତ କରୁଛୁଁ, ତଦନ୍ତ କରୁଛୁଁ ବୋଲି କହୁଛନ୍। ଆଉ ଆମେ ଯେତେବେଲେ ଜାନବାର୍କେ ପାଇଲୁ, କିଛି ଦିନ ପରେ ଆମର୍ ନାଁରେ ସେମାନେ ଥାନାରେ ମାମଲା ରୁଜୁ କରିଛନ୍। ଆଉ ବହୁତଟେ ଆମେ ନ୍ୟୁଜ୍ ବାଲେକେ ବି କହିଛୁଁ ଯେ ଆମକେ ଇ ନ୍ୟୁଜ୍ଟା ଖବର ପ୍ରସାରଣ କର, ଆଉ ଏଟା ଦୁର୍ନୀତି ହେଇଛେ ବୋଲି ଯେତେବେଲେ କହିଲୁ, ସେମାନେ ଏତ୍କି ଦିନ ତକ୍ ନି କଲେ, ଲାଷ୍ଟକେ ଆମେ ମୋର୍ ସମିଆକେ ଆସବାର୍କେ ପଡଲା। ଘଟଣା କାଣା ହେଇଛେ ପୁରା? ଘଟଣାଟା ସେମାନେ ଆଜ୍ଞା ପହେଲା ଫାଷ୍ଟ ସେମାନେ କାମ ନି କରି, ଦୁଇ ନମ୍ବର କାମ ଆସିଥିଲା? ସେଟା ମନରେଗା ଯେନ୍ଟା ଆସିଛେ ଗୁଟେ ଟ୍ରେଞ୍ଚ ଆଉ ଗୁଟେ ନର୍ସରୀ କାମ। ଟ୍ରେଞ୍ଚରେ କାଣା କାମ ହଉଥିଲା? ଟ୍ରେଞ୍ଚରେ ସେଟା ଗୁଟେ ନାଲା କୁଡ଼ସନ୍, ସେଟା ଜଙ୍ଗଲ ଏରିଆରେ ନାଲା ଗୁଟେ କୁଡ଼ା ହେସି। ଆଉ ନର୍ସରୀରେ ସେଟା ଯେନ୍ଟା କି ଜୁନ୍ ମାସରୁ କାମ ବନ୍ଦ ରହେସି ଆରୁ ଜାନୁଆରୀ 1ରେ ସେ କାମଟା ଖୁଲସି। ବାକି ଇହାଦେ ସବୁ ମାସେ ସେମାନେ MR କାଢି କରି ପଇସା ଦୁର୍ନୀତି କରି ଫଟୋକେ ଜାଲିଆତି କରୁଛନ୍। ଫଟୋ ଜାଲିଆତି ମାନେ ଯେନ୍ଟା କି ଆମେ ଲାଇଭ୍ ଆଟେଣ୍ଡାନ୍ସ ଲାଗ୍ସି ମଜୁରିଆ ମାନକର୍, ସେଟା ଲାଇଭ୍ ଆଟେଣ୍ଡାନ୍ସ ନି ନେଇ କରି ସେମାନେ ଫଟୋକେ ଜାଲିଆତି କରି, ଫଟୋ କପି କରି କରି ସେମାନେ କ୍ୟାମେରାରେ ଦେଖେଇ କରି ସେ କେତେ ଦୂର ତାକର୍ ହାତ ଲମ୍ବା ଅଛେ ଯେ ଦୁର୍ନୀତିର, ସେ DFO office ନ ବି ସେମାନେ ଏପ୍ରୁଭ୍ ମାରି କରି ପେମେଣ୍ଟ କରୁଛନ୍। ତାପରେ ଆମେ ଯେତେବେଲେ ଜାନବାର୍କେ ପାଇଲୁ ଦେଲୁ, ଆମେ DFO ସାର୍କେ ବହୁତ ଥର କହେଲୁ, ସେମାନେ ତଦନ୍ତ କରୁଛୁଁ, ଯେ ଦୋଷୀକେ ମୁଇଁ ଦଣ୍ଡ ଦେମି ବି କହିଛନ୍, ଆମର୍ ପାଖେ ପ୍ରୁଫ୍ ବି ଅଛେ। ଆଉ ସେମାନେ ଏତ୍କି ଦିନ ହେଇଗଲାନ ଦଣ୍ଡ ନି ଦେବା, ଉଲ୍ଟେ ଆମର୍ ନାଁରେ କେସ୍ ମାମଲା ରୁଜୁ କରିଛନ୍। କେବେ ଯାଇଥିଲେ DFOଙ୍କର ନିକେ? DFO office ଆମେ ଯାଇଥିନୁ, 25 ତାରିଖ ଖଣ୍ଡେ ଯାଇଥିନୁ। 2 ନମ୍ବର ବି ଯାଇଥିନୁ, ତିନ୍ ଚାର୍ ଥର ଗଲୁନ ଏନ୍ତା କରି, କେସ୍ରେ ତିନ୍ ଚାର୍ ଥର ଗଲୁନ, ଆମକୁ ହଇରାଣ ବି କରିଦେଇଛନ୍। ଲାଷ୍ଟରେ ସେମାନେ ମିଶିକରି ଆମର୍ ନାଁରେ କେସ୍ ଦେଇ ଦେଇଛନ୍। କାଁ ବୋଲି କେସ୍ ଦେଇଛନ୍? ସେଟା ଆମକେ ବ୍ଲାକମେଲ କରୁଛନ୍ ବୋଲିକରି ଦେଇଛନ୍। ଯେନ୍ ମୁଇଁ ଗୁଟେ ସୋସିଆଲ ମିଡିଆରେ ଛାଡ଼ଲି, ଫେସବୁକରେ, ମୋର୍ ଫେସବୁକରେ ଯେ ବରଗଡ଼ DFO ଆମର୍ କଥା ନି ଶୁନଲେ ଆଉ ଦୋଷୀକେ କେବେ ଦଣ୍ଡ ମିଲବା ବୋଲି ମୁଇଁ ସେଟା ଛାଡ଼ିଥିଲି। ଆଉ ବି କିଛି ଛାଡ଼ିଥିଲି, ବାକି ମୁଇଁ ଖରାପ ଜିନିଷଟା ନି ଛାଡ଼ି, ଅଲଗା ଜିନିଷଟା। ତ ଅଧିକାରୀ ମାନେ କହୁଛନ୍ ଯେ ଆମେ ପହେଲା DFO କହିଲେ ଯେ ମୁଇଁ ସସ୍ପେଣ୍ଡ କରମି, ଯେ ଦୁର୍ନୀତି କରିଛେ ବୋଲି ସେମାନେ ସସ୍ପେଣ୍ଡ କରମି ବୋଲି କହିଛନ୍, ଆମର୍ ନ ପ୍ରୁଫ୍ ଅଛେ। ACF ସାର୍କେ କହିଲେ ଯେ ସେଟା ତଦନ୍ତ କରୁଛୁଁ ବୋଲଛନ୍, ଆଉ ରେଞ୍ଜର ସାହେବ ତ ଫୋନ୍ ହିଁ ନି ଉଠାବା, ଆଉ ଆମେ ତାକର୍ ନିକେ ଗଲେ ସେମାନେ ଲୁକି ପଲଉଛନ୍। ବିରଞ୍ଚି ବରିହା, ଛିନ୍ଦ୍ରାପାଲି। ଆମର୍ ବରଗଡ଼ ଜିଲ୍ଲା ଯେହେତୁ ଗାଇସିଲେଟ୍ ବ୍ଲକର ରେଞ୍ଜ ଡିପାର୍ଟର ଫରେଷ୍ଟର ଯେନ୍ ଦୁର୍ନୀତି କରୁଛନ୍, ଗରିବ ଲୋକମାନେ ବସି ରହିକରି ଜାଲିଆତି କରି ଫଟୋ ପଇସା ଉଠେଇକରି ସେ ନିଜେ ଆତ୍ମଘାତ କରୁଛନ୍। ଆଉ ସେଟାକେ ଆମେ କହେଲେ ଆମର୍ ପିଛାରେ ଉଲ୍ଟିଆ ଧମକ ଦଉଛନ୍। DFO ପାଖ୍କେ ଗଲୁଁ, ରେଞ୍ଜର ପାଖ୍କେ ଗଲୁଁ, କଲେକ୍ଟର ପାଖ୍କେ ଗଲୁଁ, RDC ପାଖ୍କେ ଗଲୁଁ, ବେଲେ ଏନ୍ତା ଅଫିସରକେ ଏକ୍ଚୁଆଲି ଇନ ଦରକାର ନାଇଁ। ଦରକାର ପଡ଼ଲେ ସସ୍ପେଣ୍ଡ କରାହଉ କି ଇ ଅଫିସରକେ ଯଦି ରଖୁଛନ୍, ଆମର୍ ସେ ଗାଇସିଲେଟ୍ ବ୍ଲକନୁ ଖେଦି ଦେଇକରି ଅଲଗା ଫରେଷ୍ଟରଟେ ଆମକେ ଦରକାର। ଆପଣ କେନ୍ତା ଜାନଲେ ଦୁର୍ନୀତି ହେଇଛେ ବୋଲି? ଆଜ୍ଞା, ଆମେ ସେ ଜାଲିଆତି ଯେନ୍ଟା କି ଆମେ ଦେଖବାର୍କେ ଗଲେ RTI ମାଗଲୁ, ଆଉ ସେ ଫଟୋ ମାନେ ମାଗଲୁ, କମ୍ପ୍ୟୁଟର ଯେହେତୁ ମାଗଲୁ, ଆମେ ଜାନି ପାରଲୁ ଆଜ୍ଞା। ଆଉ ଇଟାକେ କମ୍ପ୍ୟୁଟରରେ ନି ମାଗଲେ କେନୁ କେତେ ପଇସା ଖାଉଛନ୍, କାଣା NREGS ପଇସା ମାନେ ଆମେ କେନ୍ତା କରି ଜାନି ପାରମୁ? ସେ ଜିନିଷ୍ ଆମେ ଯେହେତୁ କମ୍ପ୍ୟୁଟରରେ ମାଗଲୁ ବୋଲି ଜାନି ପାରଲୁ ବୋଲିକି ତାର୍ ନାଁରେ କମ୍ପ୍ଲେନ୍ ଦେଲୁ। ଆପଣଙ୍କର ନେ ଡାଟା ଅଛେ, ପ୍ରମାଣ? ହଁ ଆଜ୍ଞା। କାଣା କାଣା ପ୍ରମାଣ ଅଛେ? ଆମେ ଯେନ୍ଟା କି ଯେନ୍ MR କାଢୁଛନ୍, MR ସବୁ ଅଛେ, ଯେନ୍ଟା କି ଜାଲିଆତି କରିଛନ୍, ଫଟୋ କମ୍ପ୍ୟୁଟରରେ ଲୋଡ୍ କରି ପଠେଇଛନ୍ ଡିଏଫ୍ଓ ପାଖକେ, ସେଟା ବି ଅଛେ। ଆଟେଣ୍ଡାନ୍ସ? ହଁ, ଆଟେଣ୍ଡାନ୍ସ। ଏ ସବୁ ଜିନିଷ୍ ଥାଇକରି ସେ ଜିନିଷଟା ଅଫିସର ମାନେ ଦୁଇ ଦୁଇଟା ସରକାର ଥାଇକରି ବି ଯେହେତୁ ଇ ଜିନିଷ୍ ଦୁର୍ନୀତି ନି ହଉଥିବାର କଥା। କିନ୍ତୁ ସେଥିର୍ ଲାଗି ଆମେ ଭଦ୍ର ଲୋକ୍, କିନ୍ତୁ ଭଲ୍ ଲୋକ୍ ଯେହେତୁ କହିଲେ ସେଟାକେ ର ଏକ୍ସନ୍ ନେମୁ, ର ଏକ୍ସନ୍ ନେମୁ ବୋଲୁଛେ ଡିଏଫ୍ଓ, ଆର୍ କେଭେ ବି ସେ ଏକ୍ସନ୍ ନାଇଁ ନେଇ ପାରବା। କଥାଟା ଆପଣମାନକେ ଅଡୁଆ ଲାଗୁଥାଇ ପାରେ। ଗୁଟେ କାମ ଆସିଛେ ଆଉ ସେହି କାମ ନି ହେଇକରି ବିଲ୍ ଉଠା ଯାଇଛେ। କାମ, ମନରେଗା କାମ କାଏଁଥି ଲାଗି ଆଏସି କି ଇ ଅଞ୍ଚଳର ଲୋକ୍ ଇନ କାମ ପାଏବେ, ଦାଦନ ଖଟି ନି ଯିବେ। ହେଲେ ପୁରା ଉଲ୍ଟିଆ ହେଇଯାଉଛେ। ଲୋକଙ୍କର ଲାଗି କାମ ଆସୁଛେ, ହେଲେ ଲୋକ୍ କାମ ନି ପାଏବାର୍, ଦାଦନ ଯାଉଛନ୍। ଇଆଡ଼େ ମନରେଗା କାମ ହଉଛେ, ବିଲ୍ ବି ଉଠୁଛେ, କିନ୍ତୁ ଲୋକଙ୍କର ପାଖେ କାମ ନାଇଁନ। ଦେଖୁନ୍, ଇହାଦେ ପ୍ରମାଣ ବି ରହିଛେ, ପ୍ରମାଣ ବି ଆପଣମାନକେ ଆମେ ଏଇ ଜାଗାରେ ଅଛେ, ଯେନ୍ଟା କି ଇନ କେନ୍ତା ଆଇଡିଆ ଲଗେଇ କରି ଲୋକ ପ୍ରମାଣ ମାନେ ବିଗଡ଼େଇ ଦଉଛନ୍। ଆପଣମାନେ ଦେଖୁନ୍ କି ଆଟେଣ୍ଡାନ୍ସ ଯେନ୍ଟା ପଡ଼ସି, ମାନେ ଯେତ୍କି ସେନକେ କାମ କରି ଯାଇଥିବେ, ସେମାନଙ୍କର ସମସ୍ତଙ୍କର ଲାଇଭ୍ ଫଟୋ ନିଆଯାଏସି, ଆଉ ସେଟାକେ ଆଟେଣ୍ଡାନ୍ସରେ ଅପଲୋଡ କରାଯାଏସି। ସେ ଅପଲୋଡଟାକେ ଦେଖିକରି କୁହାଯାଏସି କି ଇନ ଏତ୍କି ଏତ୍କି ଲୋକ୍ ଥିଲେ। ଦିନେର ଆଟେଣ୍ଡାନ୍ସ ସେଇ ଦିନ କରାଯିବା, ନେକ୍ସଟ ଦିନ ଯେନ୍ ମାନେ ଥିବେ ସେମାନଙ୍କର କରାଯିବା। ହେଲେ ଇନ ଯେନ୍ ହିସାବରେ ଜାଲିଆତି କରାଯାଇଛେ, ଆପଣ ଦେଖୁନ୍, ଏ ଆଜ୍ଞା ମାନେ ଏତେ ନିଜକେ ହୁସିଆର ଭାବି ଦେଇଛନ୍, ଯେନ୍ତା କି କହେସନ୍ କି କୁଆ ଅତି ଚତୁର ହେଲା ବୋଲିକରି କାଣା ଖାଇଥିଲା, ଆପଣମାନେ ସମସ୍ତେ ଜାନିଛନ୍ କି ଇ ମାନେ ବି ସେ କୁଆ ଭଳିଆ କାମ କରିଛନ୍। କେନ୍ତା ଫଟୋ ଉଠେଇଛନ୍ ଦେଖୁନ୍ ଆଜ୍ଞା ମାନେ। ଆଟେଣ୍ଡାନ୍ସ, ଲାଇଭ୍ ଆଟେଣ୍ଡାନ୍ସ ଦେସନ୍, ଲାଇଭ୍ ଆଟେଣ୍ଡାନ୍ସ ଦେବାର ଜାଗାରେ କେନ୍ କେଭର ଗୁଟେ ଫଟୋଟେ ଉଠେଇ ଆନିଛନ୍, ଆଉ ସେଇ ଫଟୋକେ ଇନ ପକେଇ କରି ଆଟେଣ୍ଡାନ୍ସ ଦେଇଛନ୍। ଦେଖୁନ୍, ମାନେ ସାମନାରେ ସବୁ ଲେବର ଥିବାର କଥା, କିନ୍ତୁ ଲେବର ଜାଗାରେ ଫଟୋଟେ ରହିଛେ, ଆଉ ସେଇ ଫଟୋକେ ଉଠେଇ ଦେଇକରି ଇନ ଅପଲୋଡ କରି ଦିଆଯାଇଛେ। ଫଟୋରେ ଏଇଟା ସ୍କାମ ହେଇଯାଇଛେ, ଫଟୋ ସ୍କାମ। ପୁରା ପ୍ରମାଣ ଦହ ଦହ ରହିଛେ। ଏଟା ତ ସେଇ ଛିନ୍ଦ୍ରାପାଲିର ଘଟଣା ହେ। କିଛି ଆଜ୍ଞା ଆମକେ ଫୋନ କରିକି ଧମକି ଦଉଥିଲେ କି ଛିନ୍ଦ୍ରାପାଲିର ଖବର ନାଇଁ ଦେଖାବେ, ଗାଇସିଲେଟ ବ୍ଲକକେ ଆପଣ ନାଇଁ ଆସବେ, ଇନ କାଣା ସାମ୍ବାଦିକ ନାଇଁ ନ କେଁ, ଇ ପ୍ରକାର କଥା ମାନେ କହୁଥିଲେ। କିନ୍ତୁ ଆମେ ତ ଇହାଦେ ଆମ ମୋରସମିଆ ଅଫିସରେ ବସିଛୁଁ, ଆପଣଙ୍କର ସେଇ ଛିନ୍ଦ୍ରାପାଲିରୁ ଆଜ୍ଞା ମାନେ ଆସିଛନ୍ ନା। ଦେଖୁନ୍, ଦେଖେଇ ଦଉନ୍। ତାଙ୍କର ଅସୁବିଧା ରହିଛେ, ଦୁର୍ନୀତି। ଆପଣ କେନ୍ତା କରି ଜାନଲେ ଏ ସବୁ ଜିନିଷ କି ଦୁର୍ନୀତି ହଉଛେ ଏ ସବୁ ବୋଲି? ଆଜ୍ଞା, ସରକାର ଗୁଟେ ସୁବିଧା କରିଛନ୍ ଯେ ମନରେଗା କାମରେ ସମସ୍ତେ ଅନଲାଇନରେ ଦେଖିପାରବେ, ଚେକ୍ କରିପାରବେ, ଯେନ୍ସି ପଞ୍ଚାୟତ ହଉ କି ଯେନ୍ସି ଡିଷ୍ଟ୍ରିକ୍ଟ ଇଣ୍ଡିଆ ଭିତରେ ସେ ଦେଖିପାରବା। କେନ କାମ କେତେ ଅଛେ, କେତେ ଲେବର ଲାଗୁଛେ, କେତେ କାମ ହେଇଛେ, କେତେ ପେମେଣ୍ଟ ଉଠିଛେ, କେତେ ମେଟେରିଆଲ ପେମେଣ୍ଟ ଉଠିଛେ, ଆଉ କେତେ ଦୁର୍ନୀତି ହଉଛେ, କେତେ ଠିକ କାମ ହଉଛେ, ସମସ୍ତେ ଜାନିପାରବେ। ଲେକିନ୍ ସେହି ଜାଗାରେ ଗ୍ୟାସିଲେଟ ବ୍ଲକରେ ଆମେ ଥରେ କାମ କରି କରି ବିଲ୍ ନି ପାଉଛେ, ଇନ କାମ ନି କରି ବିଲ୍ ପଡୁଛେ। ବୋଇଲେ ସରକାର ବି କେନ୍ତା ହିସାବେ ଟିକେ ଅଛନ୍, ଆଉ ଅଫିସର ମାନଙ୍କର କେନ୍ତା ରାଜ ଚାଲିଛେ, ସେଟା ଦେଖୁନ୍। ପୁରା ଗୁନ୍ଦଲା ଗୁପା ଚାଲିଛେ। ପୁରା ଗୁନ୍ଦଲା ଗୁପା ଚାଲିଛେ। ଫଟୋକେ ଲାଇଭ ରହବାର କଥା, ସେମାନେ ଯେନ୍ ମାନେ ଲାଇଭ ରହଲେ ଯାକି ଆଟେଣ୍ଡ ପଡୁଛେ ଆଟେଣ୍ଡାନ୍ସ, ସେମାନେ ଲାଇଭ ନି ଥାଇ କରି, ଫିଜିକାଲି ପ୍ରେଜେଣ୍ଟ ନି ଥାଇ କରି ଫଟୋ ଗୁଟେ କେନ୍ତା କରି ଦେଖେଇ ଦେଇଛନ୍, ଆଉ ସେଇ ଫଟୋକେ ଫେର୍ ଫଟୋ ଉଠେଇ ଦେଇ କରି ଅପଲୋଡ କରି ଦେଇଛନ୍। ବାପ ରେ ବାପ, ଚତୁରାଇ ସେ ଅଫିସର ମାନକେ ମାନବାର୍ ପଡସି। ଭଲ୍ କାମ କରବାର୍ ଲାଗି ସେମାନେ ଅଫିସର ବନିଥିସନ୍ ପାଠ ପଢିକରି, ହେଲେ ଏନ୍ତା ଚତୁରାଇ କରିକରି ଏନ୍ତା ପଇସା ହଡ଼ପ କରବାର୍ ଲାଗି ବନିଥିସନ୍ ଅଫିସର? ଏନ୍ତା କରବେ ବୋଇଲେ ହେବା ଆଜ୍ଞା? ଲୋକଙ୍କ ଲାଗି କାମ ଆସୁଛେ, ପଇସା ଆସୁଛେ, ସେମାନଙ୍କର ନିକେ ଯାଉ। ଆପଣ ମାନେ ତ ଦରମା ପାଉଛନ୍, ସେ ଦରମା ବାହାରେ ବି ଗୁଟେ ଆଶା କରବେ, ଏଇଟା ଗୁଟେ କେନ୍ତା ପ୍ରକାର କଥା? ତ ଦେଖବାର ବାକି ରହୁଛେ, ତାର ଉପରେ ତଦନ୍ତ କାଣା କରୁଛନ୍। ଯେହେତୁ ଆଜ୍ଞା ମାନେ ଆସିକରି ଲେଖା ମାତ୍ରାରେ ବି ଦେଇଛନ୍, ଲେଖିକରି ବି ଦେଇଛନ୍। ଦେଇଛନ୍, ହଁ। କାହା କାହାକେ ଦେଇଛନ୍? ରେଞ୍ଜର ସାହେବକେ ଦେଇଛୁଁ, ଡିଏଫଓ ସାହେବକେ, ଆରସି ସାହେବକେ ସମ୍ବଲପୁର, ଆର୍ ଡିସିକେ ସମ୍ବଲପୁର ଦେଇଛୁଁ, କଲେକ୍ଟର ସାହେବକେ ଦେଇଛୁଁ। ସମସ୍ତଙ୍କୁ ଦେଇଛନ୍? ସମସ୍ତଙ୍କୁ। କେନ୍ କେନ୍ କାମରେ ଦୁର୍ନୀତି ହେଇଯାଇଛେ? ଆମର କଣ୍ଟାବାହାଲ ଜିପିର ଟ୍ରେଞ୍ଚ ଆଉ ବୁରମୁଡା ଜିପିର ନର୍ସରୀ। ସବୁ ପ୍ରମାଣ ଅଛି? ପ୍ରମାଣ ଅଛି, ଗୁଟା ଗୁଟା କରି ଅଛି। ମାନେ ବିନା ପ୍ରମାଣରେ କଥା ବି ନାଇଁ। ନାଇଁ, ନାଇଁ। ହଁ। ଯେନ୍ଟା ସତ୍ୟତା ହିଁ ସତ୍ୟତା। ଏଟା ହଉଛେ ସତ୍ୟତା ଏ। ଏଟା ତ ଆଜ୍ଞା ମାନେ ଆସିକରି କହୁଛନ୍, ଯେହେତୁ ମୋର୍ ସମିଆ ସେଇ ଗ୍ରାଉଣ୍ଡ ଜିରୋକେ ଇହାଦେ ଟିକେ ଯାଇ ନି ପାରବାର୍, ସେଥିର୍ ଲାଗି ଇନକେ ଆସିଛନ୍ ଆଜ୍ଞା ମାନେ। ଆଉ ଆପଣ ମାନେ ଜାନିକରି ଆଶ୍ଚର୍ଯ୍ୟ ହେବେ ଇ କଥା ଯେତେବେଲେ ଲୋକଲୋଚନକେ ଆନଲେ, ତାଙ୍କର ମାନଙ୍କର ନାଁରେ ଗୁଟେ ଏଫଆଇଆର ଦିଆଗଲା। ଆପଣମାନଙ୍କର ନାଁରେ ବି ଦିଆଯାଇଛେ? ଏଫଆଇଆର ଦିଆହେଇଛେ, ଗ୍ୟାସଲେଟ୍ ଥାନାରେ ଦିଆହେଇଛେ। ଦିଆହେଇଛେ? ଦିଆହେଇଛେ। କାଁ ବୋଲି? ସେଟା ମୁଇଁ ଗୁଟେ ଫେସବୁକରେ ଛାଡ଼ିଥିଲି ଯେ ବରଗଡ଼ ଡିଏଫଓ ସାହେବ, ଦୋଷୀକୁ କେବେ ଦଣ୍ଡ ମିଳିବ ଆଉ କେବେ ତଦନ୍ତ ହେବା ବୋଲି ଛାଡ଼ିଥିଲି। ଆଉ କିଛିଟା ବି ଅଛେ, ମୋର୍ ମନେ ନି ପଡ଼ବା। ସେଟାକେ ସେ କହୁଛନ୍ ଫରେଷ୍ଟର ଯେ ମତେ ଟର୍ଚର କରୁଛନ୍, ପଇସା ମାଗୁଛନ୍। ଯଦି ମୁଇଁ ପଇସା ମାଗୁଛେ, ତାର ପାଖେ ତ ପ୍ରମାଣ ଥିବା, ପଇସା ମାଗବା। ତାପରେ ସେ ଆଇଆଇସି ଡକାଲେ, ମୁଇଁ ଦିନେ ଯାଇଥିଲି, ସେ କହିଲେ, ଫେସବୁକରେ ତମେ କାଁ କରି ଛାଡୁଛ? ମୁଇଁ କହିଲି, ଆଜ୍ଞା, ସୋସିଆଲ ମିଡିଆରେ ଛାଡ଼ଲି, ଅଫିସର ଯେହେତୁ ନି ଶୁନଲେ, ମୁଇଁ ସୋସିଆଲ ମିଡିଆକେ ଆସିକରି ଛାଡ଼ଲି, ପ୍ରଚାର କଲି। ମୋର୍ କାଁ ଭୁଲ ରହେଲା ବେଲେ ସେମାନେ ତାରିଖ ଦେଲେ, ଦିନେ ଆସ, ଡାକମା ଫରେଷ୍ଟରକେ ବି ଆଉ ଇହାଦେ ଆମେ ସେଇ ମ୍ୟାଡମ ମାନଙ୍କୁ ଫୋନ କରିଥିଲୁ, ସେ କହିଲେ କି ଫୋନରେ ପ୍ରତିକ୍ରିୟା ଦେଇ ନି ହୁଏ, ଆପଣ ଆମ୍ନା ସାମ୍ନା ଆସୁନ୍, ସେନ ଆମେ ପ୍ରତିକ୍ରିୟା ଦେମୁ। ତ ଏଇ ପ୍ରକାର କିଛି କଥା ରହିଥିଲା। ବାକି ଆଜ୍ଞା ମାନଙ୍କର କଥା ଆପଣ ମାନେ ଶୁନୁଛନ୍, ସେଇ ସାମ୍ନା ବାଲା କାଣା କହେବେ ସେଟା ପରେ ଗଲେ କହେବେ ସେମାନେ। ତ ଦେଖବାର ବାକି ରହୁଛେ, ଇତାର ଉପରେ ତଦନ୍ତ କାଣା ନିଆଯାଉଛେ। ଏତେ ସବୁ ପ୍ରମାଣ ଥାଇ କରି ବି ତଦନ୍ତ ନି ହେବାର ଏତେ ଦିନ ତକ୍, ତ ଏଇଟା ଗୋଟେ ଦୁର୍ଭାଗ୍ୟର କଥା ରହିଛେ। ଅଫିସର ମାନଙ୍କର ନୁ ଗୁଟେ ଆଶା ରହୁଛେ, ପ୍ରଶାସନିକ ଅଧିକାରୀଙ୍କର ନୁ ଆଶା ରହିଛେ, ଯଦି ଏନ୍ତା କିଛି ଦୁର୍ନୀତି ହେଇଛେ, ତାହେଲେ ତୁରନ୍ତ ଏକା କାର୍ଯ୍ୟାନୁଷ୍ଠାନ ଗ୍ରହଣ କରବାର କଥା। ଆଉ ଯେନ୍ ଅଫିସର ଏଥିରେ ସାମିଲ ରହିଛନ୍, ଯେନ୍ ଆପଣଙ୍କର କର୍ମଚାରୀ ସାମିଲ ରହିଛନ୍, ସେମାନକେ କାର୍ଯ୍ୟରୁ ବାହାର କରିଦେବାର କଥା। ଇ ଉପରେ ଆପଣମାନଙ୍କର ମତାମତ କାଣା, ଆମର କମେଣ୍ଟ ସେକ୍ସନରେ ଜଣାଇଦେବେ। ଜୁହାର।